ଆର୍ କାଣା ଖାଇଥିତୁ? କାଣା ଖାଇବୁ ମାନେ କି ନାଇଁ ଘରକେ ଯିବା? ଖେଲଲା କେଁ ଭଲସେ? ହଁ। ହେନ୍ତା କାମ ବି କରୁଛୁ? ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜିକା ଦିନଟା ମଙ୍ଗଳବାର ଏ। ଚାଲୁନ୍ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଯେନ୍ମାନେ ନୂଆ ଅଛନ୍, ଫାର୍ଷ୍ଟ ଟିକେ ସବସ୍କ୍ରାଇବ୍ କରିଦଉଥନ୍ ସୋର୍ କରି କରି, ଆଉ ବ୍ଲଗ୍ ଦେଖି ସାରିଲା ପରେ ଲାଇକ୍ କମେଣ୍ଟ ବି କରୁଥିବେ। ତ ଏଇଟା ସକାଲୁ ସକାଲୁ ଆଜିର ବ୍ଲଗ୍ ଷ୍ଟାର୍ଟ କରିଛେଁ, ଆଉ ଗଧା ପଧା ସରିଛି। ଆଉ ଆଜି ତ ଏଇଟା ଏକାଦଶୀ ଏ, ଆଉ ବାପା ଅଛନ୍ ଘରେ, ଆଉ ଏକାଦଶୀଟା ଅଛି ବେଲେ ବାପା କରିଛନ୍ ହେଟା। ତ କାକା ଆସିଛନ୍ ଗାଁରୁ ବେଲେ ବାପା ଲାଗି ହେଟା ମୁଗ୍ ସିଝା ଆଉ ପୁରୀ ହେଟା ଆନିଛନ୍। ଆଉ ଆଜ୍ଞା ଆଜି ଅଫିସ୍ କାମରେ ଯାଇଛନ୍ ସମ୍ବଲପୁର, ସକାଲୁ ସକାଲୁ ଗଲେନ। ଆଉ ଇଟା ନିକେ ଦେଖୁଛେଁ ଯେନ୍ ବେଗ୍‌ରେ ଅମୃତଭଣ୍ଡା, କୁସିର୍, କଦଲୀ, କଞ୍ଚା କଦଲୀ ଅଛି। ହେଟା ବାବୁ କାଲି ଇଟା ଆନିଥିଲା, ଯାଇଥିଲା ମୋର୍ ମାଉସୀ ଶାଶୁ ଘରକେ ଯେ, ତାର୍ ବାପା ସାଙ୍ଗେ ବୁଲି ଯାଇଥିଲା। ଆଉ ଇଟା ବାପା ଲାଗି ଆଉ ବାବୁ ଲାଗି ଇଟା ବାଢ଼ୁଛେଁ। ଇଟା ଦେଖୁନ୍, ମୁଗ୍ ସିଝା ଇଟା ଗାଁରୁ ପଠେଇ ଦେଇଛନ୍, ମା ପଠେଇ ଦେଇଛନ୍, ବାପା ଇନେ ଅଛନ୍। ତ କାକା ଆସିଥିଲେ ଆଜି ଗାଁରୁ, ତ ହେଟା ଆନି ଦେଇଥିଲେ ମୁଗ୍ ସିଝା ଆଉ ପୁରୀ। ହେଟା ବାପାକେ ହେଟା ଦେଲି ଖାଇବାର୍ ଲାଗି। ବାବୁ ନି ଖାଇଲା ପୁରୀ ବେଲେ ତାର୍ ଲାଗି ଇଟା ଚକୁଳି ଗୁଟେ ବନେଇ ଦେଇଛେଁ। ଚକୁଳି ସସ୍ ସାଙ୍ଗେ ହେଟା ଖୁଆଦେଲି, ଟିକେ ଖାଇଲା, ନି ଖାଇଲା। ଆଉ ଇଟା ଇହାଦେ ମୁଇଁ ପୂଜାପୂଜି କରି କୁରା ସାରଲି ଆଉ ବାଇଗନ୍ ଭଜା ଟିକେ କରୁଛେଁ, ବାଇଗନ୍ ଆଉ ପୁଟଲ୍। ଆଉ ଘରେ ତ ଆଜି କେହି ଖାଇବାର୍ ନି ନ, ବାବୁ ଆଉ ମୁଇଁ ଯାହା ଖାଏମୁ ନ, ବେଲେ ପଖାଲ୍ ଟିକେ ହେଟା କରିଦେଇଛେଁ। ଆଉ ଆଜ୍ଞା ଆଜି ସକାଲୁ ସମ୍ବଲପୁର ଗଲେ ବେଲେ ହେଟା ସବୁ ଆନିଦେଇକି ସାମାନ ପତର୍ ବି ଯାଇଛନ୍। ଦହି ଆନି ଦେଇଛନ୍, ହେଟା ଦହି ଯେନ୍ ସାମାନ ମାନେ ଦରକାର୍, କ୍ରିମ୍ ରୋଲ୍, କ୍ଷୀର ପ୍ୟାକେଟ୍ ବି ହେଟା ଅନେଇ କରିଥିଲି। ଯେନ୍ ଦରକାରୀ ଜିନିଷ୍ ମାନେ ସବୁ ଆନି ଦେଇକି ଯାଇଛନ୍। ଆଉ କେହି ତ ଖାଏବାର୍ ନି ନ, ମୁଇଁ ଆଉ ବାବୁ ଆଉ ବାବୁର୍ ଖାଏବାର୍ଟା ଛାଡୁନ୍। ତ ଇଟା ବାଇଗନ୍ ଭଜା ଟିକେ କରିଛେଁ ଆଉ ଇଟା ପୁଟଲ୍, ତିନ୍ ଚାରିଟା ପୁଟଲ୍‌କେ କାଟି କରି ଇଟା ଭାଜି ଦଉଛେଁ। ଦହି ପଖାଲ୍ ଆଉ ଭଜା ଖାଇ ଖୁଆ ଦେମୁନ। ଆଉ ଇଟା ଚଟକି ଚୁଟକା କରି, ଚଟକା ତେତେଲ୍ ଚଟକା ଚଟକି କରି ଖାଇ ଖୁଆ ଦେମୁନ ବୋଲଛେଁ। ଆଉ ବାବୁର୍ କାମ୍ ଟିକେ ଦେଖୁନ୍। ମୁଇଁ ଇଆଡ଼େ ଇଟା ରାନ୍ଧି ବଢ଼ି ସାରଲି ଆଉ କଂସା ଗିନା ଯୋଉଠି ଇଟା ମାଜି ଦଉଥିଲି, ବେଲେ ଇଟା ନିଜେ ପଛଆଡ଼ୁ କଲେ କଲେ ଆସିଛି ଆଉ ଟିପଏ ପକେଇ କରି ଉପରକେ ଚଢ଼ି ଯାଇଛେ। ହେନ୍ତା କାମ୍ ବି କରୁଛୁ? ବାବୁକେ ଇଟା ଗଧେଇ ଗୁଧା ସାରଲି, ଆଉ କୁସିର୍ ଗୁଟେ ଧରିକି କେନ୍ତା ବସିଛି ଦେଖୁନ୍। ଆଜିର ଖାନା ପିନା ଇଟା ଏକା ଥିଲା। କାକୁଡ଼ି କୁକୁଡ଼ା କାଟିଲି, ଦହି ଦୁହା ବାହାର କରିଛେଁ, ଇଟା ଭଜା ଭୁଜି କରି କରି ଖାଇ ପିଇ ଦେଲୁଁ ଦୁଇ ମା ପୁଅ। ବାବୁକେ ବି ଇଟା ପାଖେ ବସେଇ କରି ତାହାକେ ବି ଖୁଇ ଖୁଆ ଦେଲି। ଆଉ ନିଜେ ବି ଇଟା ବସିଛେ ଦେଖୁନ୍ କେନ୍ତା ଚକା ପାରି କରି। କହ। ତାର୍ ଖେଲଣା ମାନେ ଦେଖୁନ୍ କେନ୍ତା ପକେଇଛେ ଇଟା ଯେ। ଆଉ ଇଟା ଏକା ଖେଲୁଛେ, ବସୁଛେ ଘାଏ ଘାଏ। ଆଉ ମୁଇଁ ଇଆଡ଼େ ଇଟା କଂସା ଗିନା ସବୁ ମାଜି ମୁଜା ଦେଲି। ଜଲଖିଆ ପତର୍ ଖାଇଲାଟା ତ ଆଗରୁ ମାଜି ଦେଇଥିଲି, ଆଉ ଇହାଦେ ଖାଇଲାଟା ହେଟା ମାଜି ମୁଜା ସାରଲି। ଆଉ ଇହାଦେ ଇଟା ଚା ଟିକେ ବସେଇଛେଁ। ଇହାଦେ 4, 4:30 ହେନ୍ତା ହେଇଛେ, ବାବୁ ନି ଶୋଇଲା ଦିପହରେ। ଆଉ ଇହାଦେ ଇଟା ସାନମା, କାକା ଆଉ ସାନମା ଆସିଥିଲେ, ତ ଚା ଟିକେ ହେଟା ବନାଲି। ଆଉ ଇହାଦେ ଇଟା ମୁହଁ କାନ୍ ଧୁଇ ଧୁଆ ହେଇକରି ସନ୍ଧ୍ୟା ଟିକେ ଇଟା ଦେଲି। ଆଉ କିଏ କିଏ ଆସିଛନ୍ ଦେଖୁନ୍। ବାବୁର ଝିଅମାନେ ଇଟା, ମୋର୍ ସେ ସାନ କାକା ଯେନ୍, ତାଙ୍କର୍ ଝିଅମାନେ। ବାବୁକେ ନିଏ ପାର୍କ ନେଇଥିଲି, ସନ୍ଧ୍ୟାରେ ପାର୍କ ଟିକେ ବୁଲି ନେଇଥିଲି। ତ ଇଟା ବୁଲି ବୁଲା କରି ବାବୁ ଆସ୍ଲା ଇହାଦେ। ଦୌଡ଼ିଲା, ଖେଲଲା। ବାବୁକେ ଦେଖୁନ୍, ଏତେ ବେଲୁ ଇଟା ଶୁଇ ପଡ଼ଲାନ। ଏତେ ବେଲୁ ବେଲେ ବି 9 ବାଜଲାନ, କି ଏତେ ବେଲୁ ଯେନ୍ ବୋଲଛେ 9 ବଜେନୁ କେଭେ ନି ଶୁଏ, ହେଥିର୍ ଲାଗି। ଆଉ ପୁରା ଇଟା 11-12 ବଜେ ଶୁଇସି। ଆଜି ଜଲ୍ଦି ଶୁଇ ପଡ଼ିଛେ, କାଁ ହେଲେ କି ଦୁଇପହର ସାରା ନି ଶୁଇ, ଦୁଇପହର ସାରା ଖେଲିଛେ। ଆଉ ଲେଟ୍‌କେ ଉଠିଥିଲା ବି ସକାଲୁ, ହେଥିର୍ ଲାଗି ଏକା ଦୁଇପହରେ ନି ଶୁଇଲା। ଆଉ ଇହାଦେ ହେଟା ଶୁଇଛେ। ଆଉ ଏଟା ନିକେ ସୋଫାରେ ବିସ୍କିଟ୍ ଇଟା ସବୁଆଡ଼େ ପକେଇଥିଲା। ଚାଣ୍ଟି ହେଇଯାଉଛନ୍, ଖରା ମାସ୍ ହେଲେନ କିନି ବହୁତ ଚାଣ୍ଟି ହେସନ୍। ତ ଏଇଟା ସବୁ ସଫା କରୁଛେଁ, ଖେଲନା ଖୁଲନି ତାର୍ ସବୁ ଭରମି ଇହାଦେ। ବାବୁ ଶୁଇଲା। ଆଉ ମୁଇଁ ଏକଲା ଅଛେଁ ଆଜି, ଘରେ କେହି ନି। ବାପା ବି ଏକାଦଶୀ ଲାଗି ଗାଁକେ ଯାଇଛନ୍ ପୂଜା ଲାଗି। ଆଉ ମୁଇଁ ଏଇଟା ସକାଲେ ଯେନ୍ ମୁଗ୍ ସିଝା ଏଇଟା ଥିଲା, ମୁଗ୍ ସିଝା ଆଉ ପୁରୀ ଦୁଇ ପଟ, ଦୁଇ ପଟ ପୁରୀ ଆଉ ମୁଗ୍ ସିଝା ଖାଇକି ଏଇଟା ଆଜି ଆଉ ଡିନର୍ ନି କରିନ। ଆଉ ମତେ ଭୁକ୍ ବି ନି ଥାଇ ହେନ୍ତା। ଆଉ ଏକଲା ଥିଲେ ହେନ୍ତା ହେଇଯାଏସିନ, ଆଉ ଜଣେକର୍ ଲାଗି କିଏ ହେଲେ ରୁଟି କରୁଛେ, ମୁଇଁ ତ ହେନ୍ତା ବି ଭାତ୍ ଭୁତା ଯାହା ଥିଲା ହେନ୍ତା ଖାଇକି ରହିଯିବାର୍ ଲୋକ୍, ଆଡ଼ଜଷ୍ଟ କରିଦେସି। ଆଉ ଇଟା ନିକେ ଇହାଦେ ତେଲ୍ ଟିକେ ବାହାର କରିଛେଁ, ସୋରଷୋ ତେଲ୍, ବାବୁକେ ଭଲସେ ମାଲିସ୍ କରମି। ମୁଇଁ ବି କରିହେମି, ବାବୁକେ ଫାଷ୍ଟ କରିଦେସି। ଆଉ ବାବୁକେ ମାଲିସ୍ କରି ସାରିଲା ପରେ ମୁଇଁ ବି କରିହେମି। ଆଉ ସବୁଦିନ ନ ତାର୍ ଗୁଡ଼େ ହାତେ ଭଲସେ ଇଟା ମାଲିସ୍ କରସି। ଆଉ ମୁଇଁ ବି କରିହେସି। ଆରୁ ଠିଆ ହେଇ ହେଇ କାମ୍ କରି କରି କିନି ମୋର୍ ଗୋଡ଼୍ ମାନେ ବହୁତ ପୁରା ପେନ୍ ହଉଛେ। ଏଥର ତ ଇଟା ବସିକରି କଟା ବଛା ସବୁ କରୁଛେଁ, ରୁଟି ରୁଟା ବି ଯେନ୍ଟା ବେଲିମି ବସିକରି ବେଲି ଦେସି, ଆଉ ଥରିକେ ସେକ୍ସି ନ ହେନ୍ତା ପେନ୍ ହଉଛେ। ଆଉ ଆଜି ଆଜ୍ଞା ନିନ, ଦୁଇ ମା ପୁଅ ଏକା ଆଜି ରହେମୁନ, ଆଉ ବାପା ବି ତ ହେଟା ଗାଁକେ ଗଲେ, ଆଉ କାଲି ଆସବେ ଆଜ୍ଞା, କାଲି ପଲେଇ ଆସବେ। ଆଉ ଆଜି ଏତିକା ଭିଡ଼ିଓ କରିଥିଲି, ଗୋଟେ ଛୋଟିନ ଭିଡ଼ିଓ ଥିଲା। ଆଶା କରୁଛେଁ ଆଜିର ଇ ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗିଥିବା। ତ ବ୍ଲଗ୍ ଦେଖି ସାରିଲା ପରେ ଲାଇକ୍ କମେଣ୍ଟ ଟିକେ କରୁଥିବେ। ତ ଠିକ୍ ଅଛେ, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା। ରହିଲି, ବାଏ ବାଏ।